ହ୍ୟାଲୋ ସାଙ୍ଗମାନେ, ଇଟା ଆମେ ବାହାରିଛୁଁ ଚନ୍ଦ୍ରାସିନୀ ମନ୍ଦିର୍ ବୁଲବାର୍ ଲାଗି। ଦେଖୁନ୍, ସକାଲୁ ସକାଲୁ 5 ବଜୁ ବାହାରି ପଡ଼ିଛୁଁ। ବର୍ତ୍ତମାନ ଏବେ ତ ଆମେ ଚନ୍ଦ୍ରାସିନୀ ପୁହଞ୍ଚି ଗଲୁନ। ତଲେ ଦେଖୁନ୍, କେତେ ସୁନ୍ଦର ପିକନିକ୍ କରୁଛନ୍। ଭାବନୁ ମନ୍ଦିର୍ ପୁହଞ୍ଚି କରି ଫଟୋ ଯୁଡ଼େ ହେଇଯାଏସୁଁ ବୋଲି। ଏବେ ଦେଖୁନ୍ ଯେ ଆମେ ମନ୍ଦିର୍ ଭିତରକେ ଏଣ୍ଟ୍ରି କରୁଛୁଁ। ମନ୍ଦିର୍ ଭିତରେ ଏତେ ସୁନ୍ଦର ଅଛେ ଯେ ନାଇଁ କହନ ପୁରା। ଯଦି ଯିବ ବୋଲେ ଥରେ ଆସବାର୍ ଲାଗି ମନ୍ ନାଇଁ ଲାଗେ। ଆମେ ମନ୍ଦିର୍ ଏଥିର୍ ଲାଗି ଖାଲି ଅଛେ ଯେ ଆମେ ଟିକେ ଜଲ୍ଦି ପହଞ୍ଚି ଯାଇଥିନୁ। ଲେଟ୍‌ରେ ପହଞ୍ଚିଥିଲେ ତ ଇ ବାହାରନୁ ଲାଇନ୍ ଲାଗିଥିତୁ ଭିତରକେ ମନ୍ଦିର୍। ଆଉ ମନ୍ଦିର୍ ଭିତରେ ତ ଭିଡିଓ କରି ଦିଅନ୍ ନି କି ଫଟୋ କରି ଦିଅନ୍ ନି ଚନ୍ଦ୍ରାସିନୀ ମାଁର ବୋଲେ, ହେଥିର୍ ଲାଗି ବାହାରେ ବାହାରେ ଜଷ୍ଟ ଟିକେ ଟିକେ ଫଟୋ ଭିଡିଓ ମାନେ କରନୁ। ଏବେ ଦେଖବେ ସାଇଡ୍ ଆଡ଼େ କେତେ ସୁନ୍ଦର ସୁନ୍ଦର ହିସାବେ ଇଟା ମାନେ କରିଛନ୍ ଯେ ପୁରା ନାଇଁ କହନ। ତାପରେ ଇଟା ଆମେ ଇଆଡ଼େ ସିଆଡ଼େ ବୁଲି ବୁଲି ଟିକେ ଟିକେ ଦେଖୁଛୁଁ, ଫେର୍ ବି ଫେର୍ ଭିଡ଼୍ ଅଛି ଯେ କାଁ କରବ, ଯେନ୍ତା ହେଲେ ବି ତ ଇଏ କରବାର୍ କେ ପଡ଼ବା ନା। ଇଆଡ଼େ ମାନକେ ବି ଅଛି, ସମସ୍ତେ ଇଆଡ଼େ ଯାଉଥିଲେ ସିଆଡ଼େ ଯାଉଥିଲେ ବୋଲେ ହେଥିର୍ ଲାଗି ଭଲସେ ଭିଡିଓ ଟିକେ ହେଇ ନାଇଁ ପାରୁଥାଇ। କାଁ ହେଲା କି ଅଲଗା ଅଲଗା ହେଇଗଲେ, ସେ ସେତାକେ ଫୋନ୍ କର, ସେ ସେତାକେ ଫୋନ୍ କର ବୋଲି ହେଥିର୍ ଲାଗି ଯାହା ହେଲା ସବୁ ଟିକେ ଟିକେ ଭିଡିଓ କରୁଛୁଁ ଆର୍ କାଣା।